ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ସମସ୍ତେ ବହୁତ ଭଲ୍ ହେଇକେ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ହେନ୍ତା ତ ଫ୍ରିଜରେ ପଡ଼ି ପଡ଼ି କରି ଫ୍ରୁଟ୍ସ ମାନେ କେତନି କେତେ ଦିନ ହେଇଗଲା ନା, ଆଜ୍ ମୁଇଁ ଭାବଲି ସବୁକେ ମୁଇଁ ହିଁ ଖାଇ ପକାସି। ତ ଆଜି କିନି ଆପଣମାନଙ୍କ ସାଙ୍ଗେ ବହୁତ ସୁନ୍ଦର ଗୁଟେ ଭିଡ଼ିଓଟେ ସେୟାର କରମି। ଯଦି ଆପଣମାନଙ୍କୁ ଆଜିର ଭିଡ଼ିଓଟା ଭଲ୍ ଲାଗବା ତ ଲାଇକ୍‌ଟେ ବି କରବେ, ଚ୍ୟାନେଲକେ ସବସ୍କ୍ରାଇବ୍ କରିଦେଇଥିବେ, ଆର୍ ଏନ୍ତା ଏନ୍ତା ଭିଡ଼ିଓ ଯଦି ଦେଖବାର ଅଛେ ହେଲେ ମତେ କମେଣ୍ଟ ବି କରବେ। ତ ମୁଇଁ ଆଜ୍ ଯେତେବେଲେ ଫ୍ରୁଟ୍ସଟା କିନି ଇ କରୁଥିଲି, ସେତେବେଲକେ କିନି ହିଟଉଥିଲି, ସେତେବେଲକେ କିନି ମତେ ଗୁଟେ ଜିନିଷ୍ ସୋର୍ ଆସ୍ଲା। ଏକ୍ଚୁଆଲି କିନି ଥଣ୍ଡା ଦିନ ଆସ୍ଲା ନା, ବହୁତ ଦିନୁ ଲେକିନ୍ ମୁଇଁ ସାବୁନ୍ ନାଇଁ ବନାବାର୍ ତାଲି। ତ ସାବୁନ୍ ନାଇଁ ବନାବାର୍ ବେଲକେ ହେନ୍ତା କେନ୍ତା କରି ହେବା? ତ ଆଜି କିନି ବନାବାରଟା ଷ୍ଟାର୍ଟ କର୍ମା। ଚାଲ ଫିର୍ ଆଜି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି ସାବୁନ୍ ବନାବାରଟା। କାଣା ଆପଣମାନେ ଜାନିଛନ୍ ଯେ ସାବୁନ୍ କେନ୍ତା କରି ବନସି? ସାବୁନ୍ ତ ସାବୁନ୍ ବେସ୍‌ରୁ ହିଁ ବନସି, ଲେକିନ୍ ସେ ଭିତରେ କିନି ଯେନ୍ ଜିନିଷଟା ଆମେ ଡାଲସୁଁ, ସେ ଜିନିଷ୍‌ରୁ ଆମର୍ ବଡିରେ କେନ୍ ଇଫେକ୍ଟ ଆଏସି? ଦେଖ, ହେନ୍ତା ତ ଦେଖବାର୍ ଲାଗି ଗଲେ ଆମେ କିନି ସେ ଘର୍ ସୋପ୍, କାହାଣା ସୋପ୍ ମାନେ ମଙ୍ଗେ ମଙ୍ଗେ କରି ମାଖୁଛୁଁ, ଲେକିନ୍ ସେଥି ବି ହେ ଘରର୍ ଜିନିଷ୍ ଏକା ଥିସି, ହେ ସୋପ୍ ବେସ୍‌ରେ ହିଁ ବନସି। ତ ସେ ସବୁ ଜିନିଷ୍‌କେ ଯଦି ଆମେ ଘରେ ବନେଇ ପାରୁଛୁଁ ବେଲେ କେତେ ଫାଇଦା ହେବା। ତ ପହେଲା ମୁଇଁ ଫ୍ରୁଟ୍ସ ଖାଇ ସାରସି, ତାର୍ ପରେ ଯାଇକରି ମୁଇଁ ଆପଣମାନଙ୍କୁ ବତାମି, ହେଲା। ତ ଫ୍ରୁଟ୍ସ ଖାଇମି ବେଲେ ତ ଫିର୍ ସେନ ଯେନ୍ ଅରେଞ୍ଜର ଯେନ୍ କମଲାର ଚୁପା ଯେନ୍ ଅଛେ ନାଇଁ କେଁ, ସେ ଚୁପାକେ ବନାମା, ହେଁ, ଆଏଜ୍। ତ ସେ ସାଙ୍ଗେ ସାଙ୍ଗେ ଆର୍ ବି ସେଥି କିଛି ଜିନିଷ୍ ମିଶସି, ସେଟା ବି ଆପଣମାନଙ୍କୁ ବତାମି। ତ ମୁଇଁ କିନି ହେନ୍ତା ତ ସବୁ ବର୍ଷ ବନାସି, ଖରା ଦିନ ଆସିଲେ କିନି ଘୁମେଲ୍ ନାଇଁ ହେବା ବୋଲିକରି ମୁଇଁ କିନି ଲିମ୍ ବାଲା ସାବୁନ୍ କି ଖୁଜରି ନାଇଁ ହେବା ବୋଲିକରି ଲିମ୍ ବାଲା ସାବୁନ୍ ବନାସି। ଆରୁ ଥଣ୍ଡା ଦିନ, ବର୍ଷା ଦିନରେ ମାଖବାର୍ ଲାଗି କିନି ସୋପ୍ ବେସ୍‌ରେ ଏଖା ଆପଣମାନେ ପେର୍ସ ଯେନ୍ ପିୟର୍ସ କାଁ କାଣା ଯେନ୍ ନାଇଁ ଆଏସି କି ସେ ଚକୋଲେଟ୍ ସାବୁନ୍ ଯେନ୍ କହେସନ୍, ହେଇ ସାବୁନ୍‌ରେ ବି ଆପଣମାନେ ବନେଇ ପାରବେ। ସୋପ୍ ବେସ୍ କିନି ଟିକେ ଶସ୍ତା ପଡ଼ସି, 100 ଟଙ୍କାରେ ପୁରା ଏତେ ବଡ଼ ଲମ୍ବାଟା ଗୁଟେ ଆସ୍ବା। ଆରୁ ତମେ ଯଦି 100 ଟଙ୍କାର ଯଦି ଚକୋଲେଟ୍ ସାବୁନ୍ ଘିନୁଛେ ଦୁକାନରୁ ବେଲେ ସେଟା ଟିକେ କମ୍ ଆସ୍ବା। ସେ ହିସାବରେ ଯଦି ଦେଖିକରି ଯଦି ଯିବାକେ ପଡ଼ବା ବେଲେ ଆମେ କିନି ସୋପ୍ ବେସ୍‌ରେ ହିଁ ବନାବାଟା ଠିକ୍ ଲାଗ୍ସି। ତ ମୁଇଁ ପହେଲା କିନି ଇଟା କାଟିଦେଲି, ସବୁକେ କାଢ଼ିଦେଲି, ତାର୍ ପରେ ସେନ ଚାଟ୍ ମସଲା ଟିକେ, କଲା ନୁନ୍ ଟିକେ ଦେଇ ଦେଇ କରି ଖାଏମି। ସକାଲୁ ମୁଇଁ ଆଜ୍ କିଛି ବି ନାଇଁ ଖାଏବାର୍, ତ ମତେ ଭୋକ୍ ଲାଗୁଥିଲା। ଆର୍ ଭୋକ୍ ଲାଗଲେ କିନି ମତେ କାଁ କରବ, ଭୋକ୍‌ଟା କଣ୍ଟ୍ରୋଲ୍ ନାଇଁ ହୁଏ ବୋ। ହେଥିର୍ ଲାଗି ଆୟୁ ଅଂଶିକା ତ ଚାହା ସାଙ୍ଗେ ଚୁଡ଼ା ଖାଇକରି ପଲେଇ ଗଲେ, ଲେକିନ୍ ମୁଇଁ ଫେର୍ ଭୁକଡ଼୍ ପଚାଡ଼େ ରହିଗନି ବେଲକେ କିନି ମତେ ଇଟା ହିଁ ଖାଏବାର୍ ଲାଗି ପଡ଼ଲା। ତ ମତେ କିନି ବଜନ୍ କମ୍ କରବାର୍ ଅଛି, ଆର୍ ବଜନ୍ କମ୍ କରବାର୍ ଲାଗି ପତା ନାଇଁ ମୁଇଁ କାଁ କାଣା କରୁଛେଁ। ଯେତେବେଲେ ସବୁ ଖାଉଥିଲି ସେତେବେଲେ ମୋର୍ ଓଜନ୍ ବଢ଼ୁ ନାଇଁ ଥିଲା, ଯେତେବେଲେ ବଢ଼ତେଲ୍ ଯାଉଛେ ଯେତେ କଣ୍ଟ୍ରୋଲ୍ କଲେ ବି କମବାର୍ ନାଇଁ। ତ ଇନ କିନି ସାବୁନ୍ ଥିଲା, ଇଟା ଏକ୍ଚୁଆଲି ଆଘ ମୁଇଁ ବନେଇଥିଲି, ତ ସେ ସାବୁନ୍ ରହିଯାଇଛେ। ତ ସେ ସାବୁନ୍‌ରେ କିନି ମୁଇଁ ଡାଲିଥିନି ଯେନ୍ତା କି ତମର୍ ମୁଲତାନୀ ମିଟ୍ଟି, ହଲ୍ଦି, ତାପରେ ତମର୍ ଚନ୍ଦନ ପାଉଡର୍, ଇ ତିନ୍‌ଟା ଜିନିଷ୍ ମୁଇଁ ଡାଲି କରି ଆଗରୁ ମୁଇଁ ସାବୁନ୍ ବନେଇଥିଲି। ତ ଇଥର ସେଥି ଏଡ୍ କରମି। ଆପଣମାନେ ଯଦି ଚାହୁଁଛନ୍ ଏକା ସାଙ୍ଗେ ବନାବାର୍ ଲାଗି, ତ ମୁଇଁ ରେସିପିଟା ବତେଇ ଦଉଛେଁ। ସାବୁନ୍ ବେସ୍‌କେ କିନି ପିସ୍ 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 କରି କାଟବେ, ତାପରେ ତଲେ ପାଏନ୍ ଦେଇକରି ଉପରେ ନା ଗୁଟେ ଜାଗାରେ କିନି ସାବୁନ୍‌କେ ତରଲାବେ। ତାରପରେ ସେନ ଯଦି ତମେ କିନି, ମାନେ ତାଜା କମଲା ଅଛେ ବେଲେ କିନି ସେ କମଲାକେ ଗ୍ରାଇଣ୍ଡ କରି କରି ଦେବ। ଆର୍ ଯଦି ଶୁଖା ପାଉଡର ଅଛେ ବେଲେ ବି ଚଲବା। ତ ସେନ କିନି ମୁଇଁ ଚନ୍ଦନ ପାଉଡର, ମୁଲତାନୀ ମିଟ୍ଟି, ହଲ୍ଦି, ଆରୁ ତମେ ଯେନ୍ କମଲାର ଚୁପାକେ ଯଦି ଶୁଖେଇ କରି ଯଦି ପାଉଡର ବନେଇ କରି ରଖିଛ, ସେଟାକେ ପାଣିରେ ଟିକେ ଆଗରୁ ମିକ୍ସ କରିଦେବ। ପୁରା ପାଣିଆ ନାଇଁ କରବ, ପାଣିରେ ଟିକେ ମିକ୍ସ କରିଦେବ। ତାରପରେ କିନି ଯେତେବେଲେ ତମର ସାବୁନଟା ତରଲି ଯିବା, ସେନ କିନି ସବୁକେ ରୁକି ଦେଇକରି ତମେ ଘାଣ୍ଟି ପାରବ। ଆର୍ ଯଦି ତମେ ମାନେ ଫ୍ରେଶ୍ କମଲାର ଚୁପାରେ ବନଉଛ ବେଲେ କିନି ସେନ ପୁରା ଗ୍ରାଇଣ୍ଡ କରିଦେବ। ତାପରେ ସେନ ସବୁ ପାଉଡରକେ ଦେଇକରି କିନି ମିକ୍ସ କରିଦେବ। ମିକ୍ସ ହେଇ ସାରିଲା ପରେ ସାବୁନ ବେସ୍ ଯେନ୍ ତରଲି ଯାଇଥିବା, ସେ ତରଲିଲାରେ କିନି ଇଟାକେ ରୁକି କରି ପୁରା ଭଲସେ କରି ମିକ୍ସ କରବ। ଆର୍ ତମେ କିନି କେନ୍ ପ୍ରକାର ସାବୁନ ବନଉଛ, ଇଟା କିନି ପୁରା ମାନେ ପେଷ୍ଟ ଏନ୍ତା ବନାବ ଯେ କିନି ପୁରା ଦାନା ଟିକେ ନା ରହେବା। ହେଁ, ମୋର୍ ଗ୍ରାଇଣ୍ଡର ଟିକେ ଖରାପ ହେଇଯାଇଛେ ବୋ, ହେଥିର୍ଲାଗି ଦାନା ଟିକେ ରହିଯାଇଛେ, ଫିର୍ ବି ମୋର୍ ଲାଗି ତ ଚଲବା। ଆପଣମାନେ ଯଦି ବହୁତ ସୁନ୍ଦର ଭାବରେ ବନାବାର୍ ଲାଗି ଚାହୁଁଛନ୍ ବେଲେ ସୁନ୍ଦର ଭାବରେ ବି ବନେଇ ପାରବେ। ତାରପରେ ଏଟାକେ ଟିକେ ଟାଇମ୍ ତକ୍ ମିକ୍ସ କରବେ, ବହୁତ ବଢ଼ିଆ ସେ ଟିକେ ମିକ୍ସ କରବେ, ଯେନ୍ତା କି ବହୁତ ବଢ଼ିଆ ସେ ମିକ୍ସ ହେଇଯିବା। ଏନ୍ତା ସାବୁନ୍ ଯଦି ଲଗାବେ ବେଲେ କିନି ଆପଣମାନଙ୍କୁ ବହୁତ ମାନେ ଫ୍ରେଶ୍ ଫିଲ୍ ହେବା। ମତେ ତ ବହୁତ ଭଲ୍ ଲାଗଲା, ହେଥିର୍ ଲାଗି ଆପଣମାନଙ୍କ ସାଙ୍ଗେ ବି ମୁଇଁ ସେୟାର କରୁଛେଁ। ଆର୍ ଯେନ୍ ତମର୍ ବଡିରୁ ନାଇଁ କେଁ ପୁରା ଫ୍ରେଶ୍ ଅରେଞ୍ଜର ଯେନ୍ ବାସ୍ନା ଆସ୍ବା ନି କେଁ, ପୁରା ଅଲଗା ହି ପ୍ରକାର ଲାଗ୍ବା, ଜାନୁଛ କିନି? ତ କମଲାର ଯେନ୍ ବାସ୍ନା, ଦେଖ, ମୁହୁଁରେ କିନି କମଲା ଚୁପାକେ ଲଗାଲେ କିନି ବହୁତ ଭଲ୍ ଇଫେକ୍ଟ ଆଏସି। ତ ତମେ ଯଦି ସେଟାକେ ଗ୍ରାଇଣ୍ଡ କରିକି ସାବୁନ୍ ହିସାବରେ କିନି ତମେ ମୁଲତାନୀ ମିଟି ସବୁଦିନ ଲଗଉଛ, ହଲ୍ଦି ସବୁଦିନ ଲଗଉଛ, ଚନ୍ଦନ ପାଉଡର ସବୁଦିନ ଲଗଉଛ, ଆମେ କାଣା ଲଗେଇ ପାରୁଛୁଁ କେଁ କହ? ସବୁଦିନ ତ ଲଗେଇ ନାଇଁ ପାରୁଛୁଁ ନା। ତ ସେଟାକେ ସାବୁନ୍ ବନାବ ବେଲେ କିନି ଡେଲି ଡେଲି ତମେ ଗାଧଲା ବେଲେ ସେଟାକେ ୟୁଜ୍ କରିପାରବ। ଯଦି ତମେ ଡେଲି ୟୁଜ୍ କରୁଛ ବେଲେ କିନି ତମର୍ ଚେହେରାରେ କେନ୍ ପ୍ରକାର ଇଫେକ୍ଟ ଆସ୍ବା, ଆପଣମାନେ ନିଜେ ବୁଝି ପାରୁଥିବ। ତ ଇନ କିନି ମୁଇଁ ତାପରେ ଗୁଟେ ପ୍ଲାଷ୍ଟିକ୍‌ର ଯେନ୍ କଣ୍ଟେନର୍, ମାନେ ଯେନ୍ ଡବା ଥିଲା, ସେ ଡବାରେ ଦେଇଛେଁ। ଆପଣମାନଙ୍କ ଘରେ ତ ସନ୍ ପାପଡ଼ି ବି ଆନୁଥିବେ ନିଆ? ତ ଗିନା ମାନେ ଥିବା, ସେନ କିନି ପହେଲା ତେଲ୍ ଟିକେ ଲଗେଇଦେବ। ତାପରେ ସେନ କିନି ଯେତେ ବି ସାବୁନ୍ ବେସ୍ କି ନା ହେଲେ ଯେନ୍ ପ୍ଲାଷ୍ଟିକ୍ କପ୍ ଆଏସି, ଯେନ୍ ଖିରି ଖାଇବାର୍ ଲାଗି, ପାଏନ୍ ପିଇବାର୍ ଲାଗି ପ୍ଲାଷ୍ଟିକ୍‌ର ଗ୍ଲାସ୍ ଯେନ୍ ଆଏସି, ସେ ଗ୍ଲାସ୍‌ରେ ବି ବନେଇ ପାରବ। ତାରପରେ କିନି ଇଟାକେ ମୁଇଁ ଭଲସେ କରି ପୁରା ସାଇଡ୍ ସାଇଡ୍ କରି ଇ କରିଦେନି। ଯେନ୍ ଫେପଲ୍ ଥିବା ବେଲେ କିନି ଉପରେ ଟିକେ ଭଲ୍ ନାଇଁ ଦିଶେ କିନି, ହେଥିର୍ ଲାଗି। ତ ଇଟାକେ ଶୁଖବାର୍ ଲାଗି ଟିକେ ଛାଡ଼ି ଦେଇଥିମା। ତ ଆପଣମାନଙ୍କୁ କେନ୍ତା ଲାଗଲା, ଜରୁର ଜରୁର ବତାବେ। ଆର୍ ଏନ୍ତା ଘରେ ସାବୁନ୍ ବନେଇ କରି ମାଖିବେ, ବହୁତ ଭଲ୍ ଇଫେକ୍ଟ ଆଏସି, ବହୁତ ଭଲ୍ ଲାଗ୍ସି। ଆରୁ ଇଟାକେ ଟିକେ ଶୁଖବାର୍ ଲାଗି ଛାଡ଼ି ଦେସି ମୁଇଁ ପାଖାପାଖି 4-5 ଘଣ୍ଟା। ଇଟାକେ ସେଟ୍ ହେବାର୍ ଲାଗି ଦେମା 4-5 ଘଣ୍ଟା, ତାରପରେ ରେଡି ହେଇଯିବା ଆମର୍ ସାବୁନ୍। କାରଣ ମୁଟା ଅଛି, ଘଣ୍ଟେରେ ବି ରେଡି ହେଇଯାଏସି ଥଣ୍ଡା ଦିନ କିନି। ତ ଇଟା ପୁରା ମୁଟା ସାଇଜରେ ବନେଇଛେଁ କିନି, କାଟି କରି ଫିର୍ ମାଖମୁଆ। ତ ହେଥିର୍ ଲାଗି 4-5 ଘଣ୍ଟା ଲାଗ୍ବା ଇଟାକେ ଥଣ୍ଡା ହେବାର୍ ଲାଗି। ତ ସେତ୍କି ଟାଇମ୍ ଭିତରେ ଆମେ ଆମର୍ ରନ୍ଧାବଢ଼ା ସାରିଦେମା, ଜଲ୍ଦି ସେ କରି ନିପଟେଇ ଦଉଁ। ତ ମୁଇଁ କାଣା ରାନ୍ଧମି, କାଣା ରାନ୍ଧମି? କୁବି ଡାଲ୍। ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି, ପିସ୍ ପିସ୍ କରିକିରି ବି କାଟ୍ବେ, ଲେକିନ୍ ଆମର୍ ଘରେ କିନି ମାଖବାର୍ ଲୋକ୍ କମ୍ ଆରୁ ଫିକବାର୍ ଲୋକ୍ ଅଧିକ୍ ଅଛନ୍। ଏନ୍ତା ଯଦି ଥିବା ବେଲେ କିନି ବେଶୀ ଖର୍ଚ୍ଚା ନାଇଁ ହୁଏ, ବହୁତ କମ୍, ମାନେ ସାବୁନ୍‌ର ଅଯଥା ଖର୍ଚ୍ଚାଟା କମ୍ ହେବା। ହେଥିର୍ ଲାଗି କିନି ଡବା ସାଙ୍ଗେ ହିଁ ମୁଇଁ ରଖିଦେଇଛେଁ, ହେନ୍ତା ସାଙ୍ଗେ ହିଁ ଏନ୍ତା କରି ଆମେ ମାଖମା ବୋଲିକରି। ତ ଇଟାକେ ଯେତେବେଲେ ମୁଇଁ ଗୋଡ଼ରେ ଲଗେଇଥିଲି, ମାନେ ଆପଣମାନେ ନିଜେ ଦେଖନ୍ କେତେ ବଢ଼ିଆ ପୁରା ବରବରୁଛି ଆର୍ ଏତେ ସୁନ୍ଦର, ମାନେ ମତେ ତ ବହୁତ ହି ଭଲ୍ ଲାଗଲା। ତାର୍ ଯେନ୍ ବାସ୍ନା ନିକେ ମତେ ବହୁତ ପସନ୍ଦ ଆସ୍ଲା। ଆପଣମାନଙ୍କୁ ଯଦି ପସନ୍ଦ ଆସିଛେ ବେଲେ ଆପଣମାନେ ବି ବନେଇ ପାରବେ। ତ ଶୁକ୍ରିୟା, thank you so much. ତ ଏବେକା ରନ୍ଧାବଢ଼ା ବାରି ଆସ୍ଲା, ସବୁ କାମ୍ ଯେତେବେଲେ ସାରଲି, ତାପରେ ମୁଇଁ ରନ୍ଧା ରୁନ୍ଧି କଲି। ଏକ୍ଚୁଆଲି ବହୁତ ଲେଟ୍‌କେ ହିଁ ମୁଇଁ ରାନ୍ଧୁଛେଁ, ଇମାନେ କିନି ଘରକେ ଜଲ୍ଦି ନାଇଁ ଆସ୍ବାର୍, ହେଥିର୍ ଲାଗି ମୁଇଁ ଲେଟ୍‌କେ ରାନ୍ଧୁଛେଁ। ତ ଇନ ଦାଏଲ୍ ଟିକେ ରାନ୍ଧି ଦଉଛେଁ, ତାର୍ ସାଙ୍ଗେ ଆଲୁ ଆର୍ ବାଇଗନ୍ ଟିକେ ଭାଜ୍ମି, ଭାତ୍‌କେ ବସେଇ ଦେଇଛେଁ। ହେଡ଼କିଟା ଗଞ୍ଜର୍ ଭାତ୍‌କେ ଦେଖ, ଆର୍ ଆମ ଘରେ ଚାଏର୍ଟା ମା ଛୁଆ, ମାନେ ମାଇ ପିଲା ଛୁଆକେ ସବକେ ଦେଖ ଯେ ଆମେ କେତେଟା ଲୋକ୍ ଅଛୁଁ। ହେ ଗଞ୍ଜର୍ ଭାତ୍ କିନି ଯଦି ଗଞ୍ଜେ କରି ରାନ୍ଧିଦେମି ବେଲେ କିନି ବାସି ବି ହେଇଯାଏସି, ମାନେ ପାଞ୍ଚଟା ଲୋକ୍‌କେ ହେଇଯିବା। ଆର୍ ମୋର୍ ବାଗି ଡାଏଟିଂ କରୁକେ କହ ନେନା। ସକାଲେ ମୁଇଁ କହିଥିଲି ଯେ କିନି ମୁଇଁ ଡାଏଟିଂ କରମି ବୋଲିକରି, ଆର୍ ଏବେ ଦେଖ, ମୁଇଁ ବାଇଗନ୍ ଆର୍ ମିର୍ଚା ଆର୍ ଆଲୁ ଛାନି କରି ଖାଉଛେଁ। ମାନେ ମୋର୍ ହାତେ ତ ଡାଏଟିଂର D ବି ନାଇଁ ହେବାର୍, ମୁଇଁ ଡାଏଟିଂ କରମି ତ କରମି କେନ୍ ଆଡ଼ୁ? ଆର୍ ଇ ଯେନ୍ ସବୁ କ୍ରେଭିଂକେ କଣ୍ଟ୍ରୋଲ୍ କରବାର୍ ଲାଗି କିନି ମୁଇଁ ସେ ACV moringa ଖାଇଥିଲି, ଲେକିନ୍ ସେଟା ଯେତେବେଲେ ଛାଡ଼ଲି, ଫେର୍ ହେଇଟାକେ ହେଇଟା, ଫେର୍ ଆର୍ ମତେ ଇଚ୍ଛା ଆରୁ ସେ ପ୍ରକାର ଇଚ୍ଛା, ଇଚ୍ଛା, ଇଚ୍ଛା ଯେନ୍ ପ୍ରକାର ହେଲା ଯେ ନାଇଁ କହନା। ସେଟା ଖାଉଥିବ ବେଲେ ତ ତମର ଓଜନ ବି କମୁଥିବା, ତମେ ଯାହା ବି ଖାଉଥିବ କିନି ସେଟା ପୁରା କମ୍ ତେଲ୍ ହି ଯାଉଥିବା, ମାନେ ତମର ଓଜନ କମବା ବୋଲ ତ। ମୋରଟା ମାସେରେ 4 କେଜି ତ କମି ହି ଯାଇଥିଲା। ଆର୍ ମୁଇଁ ଯଦି ହେଲ୍ଦି ଖାଇଥିତି ଆରୁ ଯଦି ମୁଇଁ ଏକ୍ସରସାଇଜ୍ କରିଥିତି ବେଲେ କିନି ମତେ ଲାଗୁଛେ 8-10 କେଜି କମି ହି ଯାଇଥିତି ବୋଲିକରି। ତ ହେନ୍ତା ତ ଦେଖବାର୍ ଲାଗି ଗଲେ ମୋଟା ଜନା ନାଇଁ ପଡ଼ବାର୍, ଲେକିନ୍ ମୋର୍ ମୁହୁଁର ଡବଲ୍ ଚିନ୍ ବାହାରୁଛେ ନା, ଦେଖି ପାରୁଥିବେ। ଆରୁ ସେ ଯେନ୍ ଗାଲ୍ ନିକେ ଯେନ୍ ନାଇଁ କେଁ ମାଂସ ଇଟା ଯେନ୍ ବାହାରୁଛେ ଯେ ନାଇଁ କହନା ରେ ବୁଆ। ତ ଇନ ଫେର୍ ଦେଖି ଦେଖି କରି ବି ତ ଖାଇବାରେ ମୁହୁଁକେ ମାରି ନାଇଁ ପାରୁଛେଁ, କାଁ କରବ କହ ଆରୁ? ସେତେବେଲେ ବହୁତ ସାରା ଜିନିଷ୍ ଖାଉଥିଲି କିନି, ତ ହେଥିର୍ ଲାଗି କଣ୍ଟ୍ରୋଲ୍ କରବାର୍ ଭାବରେ କିନି ମୁଇଁ ମାନେ 90% କଣ୍ଟ୍ରୋଲ୍ କରିଛେଁ। ତାର୍ ପରେ ବି ଯଦି ଏତ୍କି ଖାଉଛେଁ ବୋଲେ ଭାବ ମୁଇଁ ସେତେବେଲେ କେତ୍କି ଖାଉଥିଲି। ତ ଇନ ମିର୍ଚା, ଜିରା ଗୁଣ୍ଡ, ଧନିଆ ଗୁଣ୍ଡ ଏନ୍ତା ସବୁ ଦେଇକରି କିନି ବେସନକେ ନୁନ୍ ନୁନା ଟିକେ ଦେଇକରି ଗୁଲି ଦେନି ଭଲସେ କରି। ତେଲ୍ ଟିକେ ସିଆଡ଼େ ବସେଇ ଦେଇଛେଁ। ଆର୍ ବାଇଗନକେ, ଆଲୁକେ ଆର୍ ମିର୍ଚା କରି ଭାଜି ଦେମି, ହେଁ। ତ ଦାଏଲ୍, ଭାତ୍ ଆର୍ ଇଟା ଭଜା ଏଖା କରିମି। ମୁଇଁ ଭାବୁଥିଲି କି ହେନ୍ତା ମସଲା ଟିକେ ଦେଇକରି ଆଲୁକେ ଭାଜି ଦେମି ବୋଲିକରି। ତାପରେ ଫେର୍ ଖୋବ୍ ଦିନ୍ ହେଲା ନା ବାଇଗନ୍ ନାଇଁ ଖାଇବାର୍ ରେ ବେନି। ଆର୍ ଫେର୍ ବାଇଗନ୍ ଯେତେବେଲେ ଛାନ୍ଲି କିନି, ସେତେବେଲେ ମତେ ଇଚ୍ଛା ହେଲା ଯେ, ମାନେ ଦାଁତ୍ ଦରଦରେ 2 ଦିନ୍ ହେଲା ତ ମୁଇଁ ମରୁଛେଁ ଦାଁତ୍ ଦରଦରେ। ଆରୁ ଆଜ୍ ଯଦି ଫେର୍ ଇଟାକେ ଖାଏମି ବେଲେ ତ ଫେର୍ ଘାଏ ମର୍ମି ବୋଲି। ତ ଇନ କିନି ମୁଇଁ ହେଇ କଥାରେ ହିଁ ହସୁଥିନି ଯେ, ମାନେ ମୁଇଁ ଡାଇଟିଂ କର୍ମି ଆର୍ ଭାବିକରି ଆଜ୍ ସକାଲୁ ହେଲା ମୁଇଁ ଗରମ୍ ପାଏନ୍ ପିଇଛେଁ। ଏଛନ୍ ଫେର୍ ମୁଇଁ ଯେନ୍ ଡାଇଟିଂ କରୁଛେଁ ଯେ ନାଇଁ କହନା, ଇ ବାଇଗନ୍ ଭଜା ଖାଇ ଖାଇ କରି ବୋଲିକରି, ମାନେ ମୋର୍ ନିଜର୍ କଥାରେ ହିଁ ମତେ ହସି ଲାଗୁଛେ। डाइटिंग ना होगा हमसे, हम क्या करें ବୋଲଛେ ଏଟା, ଜାନିଛ କିନି? ତ ହେସି ହେନ୍ତା, ଆର୍ କାଁ କର୍ମା କହ? ଆମର୍ ତ ଖାନା ପିନାରେ କଣ୍ଟ୍ରୋଲ୍ ନାଇଁ ନା, ଆମେ ଯାହା ଖାଏମା ବେଲେ ବି ना हो पाएगा हमसे ବାଗି ଲାଗ୍ସି। ତ ବସ୍ ସେଟା ଥିଲା କଥା। ଆର୍ ଇନ ମୁଇଁ ସବୁକେ ଫଟାଫଟ୍ ସେ ଛାନି ଦେସି। ରନ୍ଧା ବଢ଼ା କରବାକେ କିନି ମତେ ହେନ୍ତା ବି ଦେଖବ ବେଲେ 1, 1:30 ବାଜି ହେଇଯାଏସି। ଆଇ ଅଂଶିକା ଘରକେ ଖାଇ ଆଏସନ୍ କିନି, ହେଥିର୍ ଲାଗି। ଆଉ ଇନ କିନି ଆମର୍ ଯେନ୍ ଦେବ୍ ବାବୁ ବି ଆଏସନ୍ ଯେ ବନେ ଟିକେ 2, 2:30, 3, 3:30 ଏନ୍ତା ବେଲକେ ଆଏସନ୍। ଥଣ୍ଡା ଦିନର ବଜାର୍ ତ ବନ୍ଦ ହଉଛେ ଦେଖ 12, 1କେ, ହାଁ। ବଜାର୍ ବନ୍ଦ ହେବା ବେଲେ ଫେର୍ ସବୁ ସକଲା ବଟଲା ଲଦା ଲୁଦି କରିକିରି ଆସ୍ବାକେ, ପଇସା ପତର୍ ହିସାବ୍ କିତାବ୍ କରବାକେ ପୁରା ଲେଟ୍ ହେଇଯାଏସି। ତ ଇନ ପୁରା ତେଲ୍ ବସେଇ କରିକିନି ଆଲୁକେ ବି ଛାନିଦେଲି। ଆର୍ ଇ ଯେନ୍ ଆଲୁ ପକୋଡ଼ା ଏବେ ଯେନ୍ ଦେଖୁଛନ୍, ମୁଇଁ ଯେତେ ଛାନୁଛେଁ, ଇଟା କିନି ଗୁଟେ ଟାଇମ୍ ଥିଲା ଯେ ମୁଇଁ ଏକ୍ଲା ହିଁ ଖାଇ ଦଉଥିଲି ଏତ୍କି ଆଲୁ ପକୋଡ଼ାକେ ଦେଖ। ଆର୍ ମୋର୍ ସେ ମାନେ ସେ ହାଡ଼େ ମୁସ୍ ନାଇଁ ଥିଲା ମଣିଷ୍କେ ଦେଖ। ପହେଲା ପହେଲା ଯେତେବେଲେ ଭିଡ଼ିଓ ବନଉଥିଲି, ସେତେବେଲେ ମାନେ ମୁଇଁ ହେନ୍ତା ଖାଇ ପକଉଥିଲି, ଜାନିଛ କିନି? ତ ଇନ ମିର୍ଚାକେ ବି ଟିକେ ବେସନ୍ ଦେଇକରି ସାନି ଦଉଛେଁ, ଆରୁ ନୁନ୍ ଟିକେ କମ୍ ହେଇଥିଲା, ମତେ ହେନ୍ତା ଲାଗ୍ଲା। ତ ଫେର୍ ଟିକେ ବି ନୁନ୍ ଦେଇଥିଲି ବଲ ତ ଟିକେ ରଚେ ନୁନ୍କେ ଆର୍ ଆମ୍କେ ନାଇଁ ଲାଗ୍ବାର୍ ନା। ଆମ୍କେ କିନି ପୁରା ମାନେ ଗୁଟେ ଟାଇମ୍ ଆସ୍ବା ଯେ ଆମର୍ ହାଡ଼୍ ଗୋଡ଼୍ ସବ୍ ମାନେ ପାପେରା ହେଇକରି ଗଲି ପଡ଼ବା ବାଗିର୍ ଲାଗୁଛେ। କେଥିର୍ ଲାଗି ଆମେ ଏକ୍ସଟ୍ରା ମାନେ ନୁନ୍ ତିନ୍ ଗୁନା ଅଧିକା ଖାଉଛୁଁ, ଜାନିଛ କିନି? ଏକ୍ଚୁଆଲି ଆମର୍ ଅଂଶିକା ଯେବେ ଦେହ ରହେଲା କିନି, ସେତେବେଲ୍ ଠାନୁ ମତେ ବିପି ପ୍ରୋବ୍ଲେମ୍ ବାହାରିଲା। ବିପି ଲୋ ଯେତେବେଲେ ହେଲା କିନି, ମୁଇଁ ନୁନ୍ ଖାଇ ଖାଇ କରି ଏବେ କିନି ଦେବ୍ ବି ନୁନ୍ ଖାଇ ବସିଲେ ନା। ଯେନ୍ ଦିନ ନୁନ୍ ଟିକେ କମ୍ ହେଇଯାଇଛେ ମୋର୍, ତ ନାଇଁ କହନା ରେ ବା, ମୁଡ଼୍ ଖାଲି କିନ୍ଦ୍ରଉଥିସି ମତେ, ଜାନିଛ, ପୁରା ବିପି ଲୋ ହେଇଯାଏସି। ଆର୍ ବିପି ଲୋର କିଛି ମେଡିସିନ୍ ମିଲବା କେଁ ବଲିକରି କହିଥିଲି ଯେ କିନି, ସେଟା ବି ଆରୁ କିଛି ବି ନାଇଁ, ମାନେ ତମେ ଖାଲି ନୁନ୍ ପାଏନ୍ ଗୁଲି ଗୁଲି ପିଅ ଆର୍ ଓଆରଏସ୍ ପିଅ, ଆର୍ ତମକେ ଆର୍ କିଛି ଇଥିର୍ ମେଡିସିନ୍ ମିଲିବ ନାହିଁ ବଲିକରି କହେଲାକେ, ତାର୍ପରେ ଆର୍ କାଁ କର୍ମା କହ? ତ ଇଟା ମୁଇଁ ଜଲ୍ଦି ଜଲ୍ଦି କରି ସାଏର୍ ଦେସି, ତାପରେ ମୁଇଁ ଖାଇ ପକାମି। ଭୋକ୍ ବି ଲାଗଲା ନା ବୋ, ଖାଲି ଫ୍ରୁଟ୍ସ ଟିକେ ତ ଖାଇଛେଁ, ସେଟା ବି ଥାଲେ ବାଗି। ତ ବସ୍ ଭାଜି ଭୁଜା ପକାସି, ଆରୁ ଦାଏଲ୍ ତ ନାଇଁ ପରଛେଁ ମୁଇଁ, ହେନ୍ତା ବି ମିର୍ଚା ଧନିଆ ପତର୍ ଟିକେ ପକେଇଦେମି। ଏକ୍ଚୁଆଲି କିନି ମତେ କାଏଁ କାଜି ଯେ ଖାଲି କଢ଼େଇରେ ଭାଜ୍ଲାଟା ଭଲ୍ ଲାଗ୍ସି ବୋଲେ ତ, ମାନେ ପରଝିଲାଟା ଭଲ୍ ଲାଗ୍ସି, ପିଆଜ୍, ଟମାଟର୍, ଆଲୁ ସବୁ କେନ୍ତା ଭାଜି କରି। ତ ଆଏଜ୍ ଭାବୁଛେଁ ବାଇଗନ୍, ଆଲୁ, ଟମାଟର୍ ସବୁ ତ ମୁଇଁ ପକେଇଥିଲି, ଟିକେ ହେନ୍ତା କରି ପରଝି ଦେମି କେଁ ବଲିକରି। ତ ପହେଲା ଇଟାକେ ତ ମୁଇଁ ଭାଜି ସାର୍ସି, ଭାଜି ସାର୍ଲେ ନାହେଲେ ଇ କଢ଼େଇରେ ପରଝି ଦେମି। ସବୁଦିନ୍ ସବୁଦିନ୍ ହେଲେ କେତେ ଅପରଝଲା ଦାଏଲ୍ ଖାଏବ ନି କେଁ? ସେ ଯାହାର୍ ଘରେ ମରି ହଜି ଯାଇଥିଲେ ସେମାନେ ହେନ୍ତା ନାଇଁ ପରଝିଲା ଦାଏଲ୍ ଖାଏସନ୍ ପରେ, ଲେକିନ୍ ଆମର୍ ଘରେ ତ ସବୁଦିନ୍ ହେନ୍ତା ଦାଏଲ୍ ହିଁ ଖାଉଛୁଁ। କାଁ କରବ, ମୋର୍ ସଉକ୍କେ ନାଇଁ ଯାଏ। କେତେ କାଁ କରବ, କାଁ କରବ ବଲି ବଲି କରି ମୁଇଁ ନିଜେ ଅଥା ହେଇଗଲି ନାରେ, ସତ୍ କହେଲେ ହେବା। ଭାଜି ଭୁଜା ଦେଲି, ବାଇଗନ୍ ଗୁଟେ ଖାଇଲି, ତାର୍ ପରେ ଯାଇକରି ତ ଦାଁତ୍ ଦରଦର କଥା ସୋର୍ କରି କରି ରଖିଦେଲି। ଆର୍ ଇନ ତେଲ୍କେ କାଢ଼ି କରିକିନି ଇନ ମୁଇଁ ପରଝି ଦେମି। ଆପଣମାନେ ବତାବେ ଯେ ଆପଣମାନେ ଡୁଆରେ ପରଝିଲାଟା ଭଲ୍ ଲାଗ୍ସି, କଢ଼େଇରେ ପରଝିଲାଟା? ମତେ କିନି କଢ଼େଇରେ ପରଝିଲାଟା ଭଲ୍ ଲାଗ୍ସି। ଆରୁ ଯେତେବେଲେ କିନି ଆମର୍ ଆୟୁ ହେଇଥିଲା, ସେତେବେଲେ ମାନେ ଏବେ ଯେତେ ଦାଏଲ୍ କିନି ଆମେ ଦୁଇ ଜଣ, ମାନେ ତିନ୍ ଜଣ, ଚାର୍ ଜଣ ଆମେ ଯେତେ ଖଉଛୁଁ, ହେତ୍କି ଦାଏଲ୍ କିନି ମୁଇଁ ଗୁଟେ ଲୋକ୍ ବି ଖାଇ ଦଉଥିଲି, ଜାନିଛ? ମାନେ ସେତେବେଲେ ଏତ୍କି ଖଉଥିଲି, ଯଉଥିଲା କେନ୍ ଆଡ଼େ, ଆର୍ ଏବେ ଯେ ନାଇଁ ଖାଉଛେଁ, ଲାଗୁଛେ କେନ୍ ଆଡ଼ୁ, ମୁଇଁ ବୁଝି ନାଇଁ ପାରୁଛେଁ, ଜାନିଛ? ତ ଇନ ମୁଇଁ ମିର୍ଚାକେ, ତାପରେ ପିଆଜ୍କେ କରି ଭାଜିଦେଲି, ତାପରେ ଇନ ପାତଲ୍ ଘଣ୍ଟାକେ ଭାଜିଦେଲି। ପାତଲ୍ ଘଣ୍ଟାକେ ଭାଜି ସାରଲା ପରେ କିନି ସେନ ଦେମି ବାଇଗନ୍ ଆରୁ ଆଲୁ। ସବୁକେ ଭଲସେ କରି ଭାଜି ଦେମି। ଇନ କିନି ଯଦି ହଉଛେ ବେଲେ ଗରମ ମସଲା ଟିକେ ଦେଇଦେମି, ମାନେ ଯେନ୍ଟା କି ମୁଇଁ ଘରେ ବନେଇଛେଁ। ଆର୍ ଜିରା ଧନିଆ ପାଉଡର ତ ମୁଇଁ ହେନ୍ତା ବି ଅଲରେଡ଼ି ଭାଜି ଭୁଜା କରି ସେଟାକେ ରଖିଛେଁ, ଲେକିନ୍ ଆଏଜ୍ ତକ୍ ରୁଚି ନାଇଁ ପାରବାର୍, ମାନେ ରୁଚୁଥିଲି, ଲେକିନ୍ ମୋର୍ ଗ୍ରାଇଣ୍ଡରର ଜାର୍ ଟିକେ କାମ୍ ଦେବାର୍ ନାଇଁ, ହେଥିର୍ ଲାଗି ହେ ସାଙ୍ଗେ ହିଁ ଅଛି। ଧନିଆ ପତର୍ ଲାଷ୍ଟରେ ଦେଇଦେନି, ବିନା ଧନିଆ ପତରରେ କେନ ଭଲ୍ ଲାଗ୍ବା କହନୁ? ତ ମୋର୍ ମୁଡ଼ର୍ ବାଲ୍ ଦେଖ ପିଲେ, ହେ ଦାଏଲ୍ ପରଝାଲା ବାଟ୍କେ ନେ ଦେଖ, ମୋର୍ ମୁଡ଼ର୍ ବାଲ୍ ବାଟେ ଦେଖ, ମାନେ କେନ୍ତା ବତରେ ଝଡ଼ି ଯାଇଛେ, ପୁରା ଚନଚନା ହେଇଯାଉଛେ ବୋ, କାଏଁ କର୍ମା ଆରୁ। ତ ଇନ ବସ୍ ଆଲୁକେ ଇଟା ମୁଇଁ ଟିକେ ଚଟକି ଦେଲି, ଚଟକି କରି ଇଟାକେ ବି ଭାଜି ଦେଲି। ଭାଜି ସାରଲା ପରେ ଇଟାକେ ଦାଏଲ୍ ଛୁଙ୍କ ଦେଇଦେମି, ତାପରେ କିନି ଫଟାଫଟ ମୁଇଁ ଖାଇଯିମି। ତ ଇନ ସରିଗଲା, ଦେଖିପାରୁଥିବେ। ତାପରେ ଦାଏଲ୍କେ ଇଟା ଦେଇଦେନି। ଆପଣମାନେ କହେବେ ତ ଦାଏଲ୍ ପୁରା ଘୁଟି ହେଇଯାଉଥିଲେ ଭଲ୍ ଲାଗ୍ସି କି ଟିକେ ଗୁଲା ଗୁଲା ଥିଲେ? ମତେ କିନି ଟିକେ ଗୁଲା ଗୁଲା ଥିଲେ ଭଲ୍ ଲାଗ୍ସି, ଯେନ୍ତା କି ମାନେ ଚାବି ହଉଥିବା। ତ ଇନ ତାପରେ ଦାଏଲ୍କେ ଫେର୍ ଟିକେ ଘୁଟି ଦେଇଥିନି, ପୁରା ଗୁଲା ଗୁଲା ଥିଲା କିନି, ତ ହାଲକା ଟିକେ ଟିକେ ଗୁଲା ଥିବା। ଆରୁ ଦାଏଲ୍ ଘୁଟନାରେ ନାଇଁ ଘୁଟେ ମୁଇଁ, ଯେନ୍ ଆଲୁ ନି ବିଲାସନ୍ କେ ହେତି ବିଲାସି ବେଲକେ କିନି ଟିକେ ବାଗି ରହିଯାଇ, ଟିକେ ଟିକେ ଗୁଲା ଥିସି। ଦାଏଲ୍ ଘୁଟନାରେ ତ ପୁରା ବିଲି ଯାଏସି ଯେ ପୁରା ମାନେ ରାପେନ୍ ହେଇଯାଏସି ବୋ। କେନ୍ତା କେନ୍ତା ଭାଷା ଦେଖ ବାହାରୁଛେ, ରାପେନ୍ ବେଲେ ଆପଣମାନେ ଫେର୍ ପଚରାବେ କାଣା ରାପେନ୍ ବେଲେ ଦିଦି ବୋଲବେ। ତ ଇନ ମୁଇଁ ଭାତ୍ ଟିକେ କାଢ଼ଲି, ଭାତ୍, ଦାଏଲ୍ ଆର୍ ମିର୍ଚା ଭଜା। ମତେ ତ କଣ୍ଟ୍ରୋଲ ନାଇଁ ହେବାରେ, କେତେ ବେଲେ ଖାଲି ଖାଏତି ଖାଏତି ହେଇଯାଉଛେଁ। ତ ବସ୍ ସେଟା ଥିଲା କଥା। ଆରୁ ମତେ କିନି ବହୁତ ସାରା ଲୋକ୍ କମେଣ୍ଟ କରିଥିଲେ ଯେ ଦିଦି, ମୋର୍ ଝିଆରୀ ହତେ, ମାନେ ଯେନ୍ ମୁଇଁ ଆଈ ବନି ଯାଇଛେଁ, ଆର୍ ମୋର୍ ଯେନ୍ ନାତି କି ନାତେନ୍ ଗୁଟେ ଯେନ୍ ଆଇସଛେ, ତ କାଣା ହେଇଛେ ଦିଦି ବୋଲିକରି। ତ ବତାମି ରହ, ଆରୁ କେବେ ଗୁଟେ ବତାମି, ଆରୁ ଯେତେବେଲେ ଫୁରସତ୍ ହେମି, ଆପଣମାନଙ୍କର ସାଙ୍ଗେ କଥା ହେବାର୍ ଲାଗି ମୋର୍ ପାଖେ ଟାଇମ୍ ବାହାରିବା, ହେତେବେଲକେ ଆରାମସେ କରି ବତାମି କାଣା ହେଇଛେ ବୋଲିକରି, ଆର୍ ତାର୍ ଫଟୋ ବି ସେୟାର କରମି ଆପଣମାନଙ୍କ ସାଙ୍ଗେ। ବାକି କଂଗ୍ରାଚୁଲେଟ୍ କରିଥିଲେ, thank you so much ସମସ୍ତଙ୍କେ। ଏକୁସିଆ ଘର୍ ଗଲେ ନାଇଁ ଦେଖାମି କେଁ କହ ସବକେ? ତ ଦେଖାମି ହେତେବେଲିଆ ନା। ତ ଇନ ତାପରେ ରଖିଦେଲି, ଆରୁ ମୁଇଁ ଚାଲଲି ଖାଇ। ଖାଇ ସାରଲା ପରେ କିନି ସନ୍ଧ୍ୟା ଟାଇମ୍ ହଉଥିଲା, ତ ହେନ୍ତା ବସିଥିଲି, ବୋର୍ ଲାଗୁଥିଲା, କିଛି କାମ୍ ତ ନାଇଁ ନା। ତ କପଡ଼ା ଲତା ହେଲେ ଚହତି ଦେସି ଯେ ମୋର୍ ଟାଇମ୍ ପାସ୍ ହେଇଯିବା ବେନି। ଆରୁ ଇଟା କିନି କପଡ଼ା ଲତା ବହୁତ ଦିନ ହେଲା ନା ପଡ଼ିଛେ ଚୌକିରେ, ପୁରା ଗୁଟେ ଚୌକି। ତ ହେନ୍ତା ବି କାଲକେ ଛଡ଼ାମି ବେଲକେ କିନି ଭାବଲି ଆଜ୍ ଚହତି ଚୁହୁତା ପକାସି, କାଲକେ ତ ଫେର୍ ଛଡ଼ାମି, ଗଦନେ ଗଦା ହେଇଛେ ବୋଲିକରି। ଆକ୍ଚୁଆଲି ସରଫ ନାଇଁ ନା ବୋ, 2 ଦିନ ହେଲା ନା ଆମର୍ ଘର୍ ତି, ହେଥିର୍ ଲାଗି ମୁଇଁ ଛଡ଼ାବାର୍ ନାଇଁ, 2 ଦିନର୍ କପଡ଼ା ଲତା ଅଛି। ତ କାଲକେ ଛଡ଼ାମି ବେଲକେ ଭାବୁଛେଁ ଯେ କିନି ଆଜ୍ ଚହତି ଦେସି ବୋଲିକରି। ତ ସବୁ କପଡ଼ା ଲତାକେ ଇଟା ଅଲଗ୍ ଅଲଗ୍ ଚହତି ଦଉଛେଁ, ମାନେ ନୂଆ ନୂଆଟା ଅଲଗା, ଜୁନା ଜୁନାଟା ଅଲଗା, ସବୁ ଅଲଗା ଅଲଗା। ଫେର୍ ଚହତିବ ବେଲେ ଫେର୍ ଗଡରେଜରେ ନାଇଁ କରି ରଖବ କିନି, ତ ହେଥିର୍ ଲାଗି ଇଟା ମୁଇଁ ସବୁକେ ଚହତି ଦଉଛେଁ। ଏତେ ଜଲ୍ଦି ଜଲ୍ଦି କାମ୍ ହଉଛି ଯେ କିନି ଏତ୍କି ଜଲ୍ଦି ଜଲ୍ଦି କାମ୍ ସାୟଦ୍ ସରି ଯାଉଥିତା ନି। ତ ଇନ ମୁଇଁ ଚହତିବାଟା ସାରି ଦେନି, ତାପରେ ଚୌକିରେ ନେଇକରି ଗଦେଇ କରି ରଖିଦେଇଥିମି। ଆକ୍ଚୁଆଲି ଏନ୍ତା ସଙ୍ଗେ ରଖି ଦେସି କିନି ମୋରଟା, ମାନେ କେତେ ନି କେତେ ଦିନ ଗଲା ପରେ ରଖ୍ସି ଯେ କେଜାନି କଥା ଏ, ଜାନିଛ କିନି। ତ ଇନ ମୋର୍ ସବୁ କପଡ଼ା ତାକେ ରଖିଦେଲି। ଆଜି ଭିଡିଓଟାକେ ଇନ ଶେଷ କଲି। ଦେଖା କରମି ଫେର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍‌ରେ। ବାଏ ଫିର୍।